ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର। କଳାକେ ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁ ମନକେ ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେ ମୁଇଁ ଆପଣଙ୍କର ଚିନୁ ଭାଇ। ଆଉ ଆକ୍ଚୁଆଲି ଆମେ ଅପଡେଟ୍ ନାଇଁ ଦେଇଥାଇ, ଆକ୍ଚୁଆଲି ଆମର କାଲି ପ୍ରୋଗ୍ରାମ ଫିକ୍ସ ହେଲା। ଆମେ ଯେନ୍ଟା କଲ୍ୟାଣୀ ସିଂହପୁର ପାଖ ସୁଲିପଦରରେ ଯେନ୍ଟା ପ୍ରୋଗ୍ରାମ କଲୁ, ତାର୍ ପରେ ପ୍ରୋଗ୍ରାମ ସରେଇକିନା ଆସୁଥିଲୁ, ଘର ଯିବାକେ ବାହାରିଥିଲୁ ନା ଦେବଗିରି ମନ୍ଦିର ଯାଇଥିଲୁ। ଆଉ ସେନେ ପହଞ୍ଚି ପ୍ରୋଗ୍ରାମ ଲାଗି ଫୋନ୍ ଆସଲା, ତ ସଡନ୍ ଆମେ ସେନେ ଯାଇକିନା ମଜାମସ୍ତି କରମୁ ଦେବଗିରି ନେ ବୋଲିକିନା ଭ୍ଲଗ୍ ଫ୍ଲଗ୍ ବି ବନେଇଛେ, କିନ୍ତୁ ଅପଲୋଡ ନାଇଁ କରି ହେବାର୍ ତା। ସୁଲିପଦର ପ୍ରୋଗ୍ରାମର ବି ଭିଡ଼ିଓ ଏବେ ପତେ ଅପଲୋଡ ନାଇଁ ହେବାର୍ ତା, କାଏଁ ଯେ ନେଟୱାର୍କ ଟିକେ ଇନେ ପ୍ରୋବ୍ଲେମ ରହୁଛେ, ଜଙ୍ଗଲ ଏରିଆ ତ, କେନେ ରହୁଛେ ତ କେନେ ନାଇଁ ରହେବାର୍। ଏ ବବା, ପଲଉଛ କେଁ? ଆସ, ଆସ, ଆସ। ତ ସଡନ୍ ପ୍ରୋଗ୍ରାମ ହେଲା ଏଇଟା। ଏଇଟା କାଁ କାଁ ଆଜ୍ଞା? ଏଇଟା କୋକେଲ କୋବଡ଼ି। କୋକେଲ କେବଡ଼ି। ହଁ। କୋକେଲ କେବଡ଼ି ଆମର ବନ୍ଦପାରି ପାଖେ, ମୂଷାନାଲ ବନ୍ଦପାରି ପାଖେ। ଆଉ ବାବାକେ ବହୁତ ଦିନର ଭ୍ଲଗ, ଆମର ସାଙ୍ଗେ ଆଜି ସାଙ୍ଗେ ତିନିଟା ପ୍ରୋଗ୍ରାମ କଲେ ନା, ଭ୍ଲଗରେ ନାଇଁ ଆସି ପାରତେ। ଆକ୍ଚୁଆଲି ବାବା ମୋର ପୁରୁଣା ଯୋଡ଼ି ହେ। ମୁଇଁ ଯେତ୍କି ବେଲେ ଆମର ନୂଆ ନୂଆ ଶିଖୁଥିଲି, ବାବା ସାଙ୍ଗେ ବଜଉଥିଲି ହେ ଟାଇମରେ। ଆରେ ଯାହା ହଉ, ଏବେ ଆର୍ ଥରେ ସୁଯୋଗ ମିଲଲା। ସିଦ୍ଧାନ୍ତ ଭାଇ ଅଲଗା ଆଡ଼େ ଗଲାକେ ବାବାକେ ଅନୁରୋଧ କରିକିନା ଡାକଲୁ। ଆରେ କେନ୍ତା ଲାଗଲା ବାବା? ଭଲ୍ ଲାଗଲା ବୁଆ। ପ୍ରୋଗ୍ରାମ? ପ୍ରୋଗ୍ରାମ ଭଲ୍ ଅଛେ ନା ହୋ। ଥଣ୍ଡା ଟିକେ ବହୁତ। ଥଣ୍ଡା ଟିକେ, ଆକ୍ଚୁଆଲି ଜଙ୍ଗଲ ଏରିଆ କି। ଜଙ୍ଗଲ ଏରିଆ କି। ଆର୍ ପାଖେ ନଦୀ ଅଛେ। ହଏ। ନଦୀ ଅଛେ ଯେ ହେଥିର୍ ଲାଗି ଥଣ୍ଡା ବଢ଼ି ଯାଇଛେ। କୁହ, ପୁରା ଦୁଲଦୁଲି ଲାଗି ଯାଉଛେ ନାଇଁ? ପୁରା ଦୁଲଦୁଲ ଅଛେ। ହଁ। ଠିକ୍ ଅଛେ। ହଁ, ବାବା ନଦୀ ଆଡ଼େ ଯାଉଛନ୍। ତ ଆକ୍ଚୁଆଲି କାଣା ହେଇଛେ କି, ଆମେ କାଲି ଦେବଗିରି ଗଲୁ। ଦେବଗିରି ଗଲୁ, ସେନର୍ ମୋର୍ ମୋବାଇଲ ତ ସପୋର୍ଟ ନାଇଁ କଲା। ମୋର୍ ମୋବାଇଲ ପ୍ରୋବ୍ଲେମ ଜାଣିଛନ୍, କେନ୍ତା କରି ଭ୍ଲଗ ବନଉଛେ। ସକାଲ ସକାଲ ଟିକେ ବନାଲେ ମୋବାଇଲ ଟିକେ ଗରମ ହେଇଗଲା ବେଲେ ଆଉ ଭ୍ଲଗ ନାଇଁ ବନା ହେବାର୍ ନା। ତ ସେନେ ସାଇରାମ ଭାଇ ତାର୍ ମୋବାଇଲରେ ସୁଟିଂ ଫୁଟିଂ କେତେ କରିଛେ। ତାପରେ ଆଜି ପ୍ରୋଗ୍ରାମ କାଣା ହେଲା କି ସାଇରାମ ଭାଇ ବି ନାଇଁ ଆସି। ସାଇରାମ ଭାଇର ପ୍ରୋଗ୍ରାମ ଥିଲା ତ ସେ ଘର ପଳାଲେ। ତାପରେ ପ୍ରଭାକେ ଡାକିକିନା ପ୍ରୋଗ୍ରାମ କଲୁ, ପ୍ରଭା ଆସିଲେ। ପ୍ରଭା କାଇଁ ଗଲେ? ପ୍ରଭା ଯେ, ଏ ଭାଟୁ, ପ୍ରଭା ଯେ ଆଡ଼େ, ପ୍ରଭା, ପ୍ରଭା। କେନ୍ ଆଡ଼େ ବୁଲି ବୁଲା ଗଲେ ନା? ତ ଏନେ ମୁଇଁ ଆପଣକେ ଦେଖଉଛେ, ଏନେ କିଛି ଜାଗା ଏନ୍ତା ଥିଲା, ଆଉ ଇ ଜାଗାରେ ପ୍ରୋଗ୍ରାମ ହେଲା। ଦର୍ଶକ ତ ନାଇଁ ଥେଇ ହେତ୍କି, ଦର୍ଶକ ବହୁତ କମ୍ ଥିଲେ। ପ୍ରୋଗ୍ରାମ ଯାହା ବି ହଉ ଗୋଟେ ଆସଲୁ, ପ୍ରୋଗ୍ରାମ କରିଦେଲୁ। ଭାଇ ମନର ରିକ୍ୱେଷ୍ଟ, କେନ୍ ନାଟ ପାର୍ଟି ଗୋଟେ ସେନେ କାଣା ପ୍ରୋବ୍ଲେମ ହେଇଥିଲା, ନାଟ ପାର୍ଟି ଗୋଟେ ନାଇଁ ଆସିକି କାଣା ବୋଲିକିନା କହୁଥିଲେ। ତ ସେଥିର୍ ଲାଗି ଆମକେ ସଡନ୍ ଫୋନ୍ କଲେ, ଆମେ ଆସଲୁ ଆର୍ ପ୍ରୋଗ୍ରାମ କଲୁ। ଆଉ ଆମର ମହାରାଣୀ କାଦମ୍ବରୀ, ଚଲୋ, ଚଲୋ। ମାମାଶ୍ରୀ। ହାଏ ଦର୍ଶକ ବନ୍ଧୁ। କେନ୍ତା ଅଛନ୍? ଭଲ୍ ନା। ଏଟା ଘୁମରା ମାରି କରି ଆସଲା ବୋଲେ ଆଇଛ। ଏଟା ତ ହେବା ନା, ମୁହଁ ଛଡ଼େଇ ଦେଉଛୁ ଏବେ। ମୁହଁକେ ଛଡ଼େଇ ଦେବାର ସବୁ। ମୁହଁକେ ଛଡ଼େଇ ଦେବୁ। ଏ ବାବୁ, ମୁହଁ ନେ ନାକ ଲାଗିଛି। ନାକ ତ ଏଟା ଛିଡ଼ା ବି ବୋଲଛେ। ଆରେ, ଚାଲ, ଆମର ହିରୋ ଅଭୟ। ଜୟ କଲା ଆଜ୍ଞା। ଆରେ, କେନ୍ତା ଅଛ? ଆରେ। ଆଜି ତ ସଡନ୍ ପ୍ରୋଗ୍ରାମ ହେଇଗଲା। ସଡନ୍ ପ୍ରୋଗ୍ରାମ ହେଇଗଲା। ଏଟା ଦର୍ଶକ ମାନକେ କହୁଥିଲି। ଆଜ ଆମେ ରେଷ୍ଟ ବି ନାଇଁ କଲାର ନା। ରେଷ୍ଟ ନାଇଁ ଶୋଇ ପାରି ନା, ବିଲକୁଲ ବି ନାଇଁ ଶୋଇ ପାରି ନା। ଆଉ ଆକ୍ଚୁଆଲି କାଣା ହେଲା, ଦେବଗିରି ଗଲୁ, ଜୋର ସେ କିର୍ କରି କରି ହର ହର ମହାଦେବ, ହର ହର ମହାଦେବ, ଜୋର ସେ କିର୍ କିରି କିନା ପୁରା ମଜା ମସ୍ତି। ଦୁଃଖ ତ ଆମକେ ଲାଗୁଛି। ସବକର ଗଲା ଦବି ଗଲା ଗୋଟେ ଦିନେ। ମାନେ ଆଜି ଘର ଯିମୁ ବୋଲିକିନା ପୁରା ଫୁଲ ମସ୍ତି କରମୁ, ମଜା କରମୁ ଆଉ ଯିମୁ ବୋଲିକିନା ପୁରା ବୋବାଲ କରିଦିଛୁ ସେନେ। ପୁରା ମସ୍ତି କରିଛୁ। ଭିଡ଼ିଓ ମାନେ ବି ଅଛେ, ମୁଇଁ ଭିଡ଼ିଓ ମାନେ କାର କାର ମୋବାଇଲ ମାନେ ସୁଟିଂ କରିଛେ, ତ ସେ ଭିଡ଼ିଓ ସବୁ କଲେକ୍ସନ୍ କରବି, ଆଉ ସେଟା ବି ଅପଲୋଡ କରବି, ଆପଣ ମାନକେ ଦେଖାବି। ଆଉ ଚାଲନ୍, ମୁଇଁ ଆକ୍ଚୁଆଲି ବଢ଼ିଆ ନଦୀ ଗୋଟେ, ମୁଇଁ ରାତିରେ ଟିକେ ବୁଲି ଆସିଥିଲି ଯେ ଦେଖିଲି। ଚାଲନ୍, ଆପଣ ମାନକେ ଦେଖଉଛେ, ବହୁତ ପଥର ପଥର ଉପରେ ଗୋଟେ ଏଇଟା ନଦୀ, କାଣା ଗୋଟେ କହୁଥିଲେ ଏଇଟା, ମହିଷା ମର୍ଦ୍ଦିନୀ କାଣା ଗୋଟେ। ଏଇନା ଏନ୍ତା କିଛି ପୁରା ସିନେରୀ ଗୋଟେ, ଖତରା ସିନେରୀ ଗୋଟେ ଲାଗୁଛେ। ମୋବାଇଲରେ କେତେ କାଣା ଲାଗୁଛେ, ସାମ୍ନାରୁ ଦେଖିଲେ ବହୁତ ବଢ଼ିଆ ଲାଗୁଛେ। ସାମ୍ନାରୁ ପୁରା ଜବରଦସ୍ତ ଲାଗୁଛେ। ଏଟା ଗୋଟେ ଗଛ ପଡ଼ି ଯାଇଛେ ପୁରା। କେଡ଼େ ବଡ଼ ଗଛ ଗୁଟେ। କାଁ ଗଛ ଆରେ ଏଟା? ଖ ଗଛ। ଖ ଗଛ? କ ଗଛ, ଗ ଗଛ ନାଇଁ, ସେ ଖ ଗଛ ଇଟା। ପଥର, ପଥର, ପଥର। ଶୁଖିଛେ ଦେଖୁଛ କି ନି? ଗଛ ବଞ୍ଚିଛେ ଭଲିଆ ହେଇଛେ ହୋ। ଖାଲି ଢୁଲିଛେ। ଏଟା ଏନ୍ତା କିଛି ସିନ୍ ଅଛେ ଏନେ। ଗାଧବୁ କେଁ? ନାଇଁ ବାପା, ନାଇଁ ଗାଧୁ ନା ଆଜି। ଘର୍ ଗଲେ ଗାଧମୁ ନା। ତ ଫ୍ରେଣ୍ଡସ୍, ଭିଡିଓକେ ଏତ୍କିରେ ରଖମା। ଆଉ ଭିଡିଓ ତ ଅପଲୋଡ ନାଇଁ କରି ହେଲା, ତାର ପୁରୁଣା ଭିଡିଓ ମାନେ ବି ନାଇଁ କରି ହେଲା, ତ ସେଥିର୍ଲାଗି ଇ ଭିଡିଓରେ କ୍ଷମା ମାଗି ଦଉଛେଁ। ଲେଟ୍ରେ ଟିକେ ଅପଲୋଡ ହେବା, ଗାଁକେ ଗଲେ ଏକା ଅପଲୋଡ କରବି। ତ ଚାଲନ୍, ଆଜିର ଭିଡିଓ ଏତ୍କିରେ ରଖମା। ରଖବା ଆଗରୁ ଆମର୍ ଇନ ଗୁଟେ ଅଧିଷ୍ଠାତ୍ରୀ ଦେବୀ ଅଛନ୍ ବୋଲିକିନା ଗାଁରେ କହୁଥିଲେ, କାଣା ମହିଷା ମର୍ଦ୍ଦିନୀ ଦେବୀ। ତାପରେ ଇନେ ଅଛନ୍ ମହାଦେବ ବାବା, ହର ହର ମହାଦେବ, ଶିବ ଶମ୍ଭୁ। ତାପରେ ଇନେ ମାଙ୍କର ଗୁଟେ ପୀଠ ଅଛେ। ଚାଲନ୍, ଆପଣମାନକେ ସେଟା ଦେଖଉଛେଁ। ଆଉ ଇନେ ଏକା ଯେନେ ଆମେ ପ୍ରୋଗ୍ରାମ କଲୁ, ସେ ପାଖେ ଏକା ଇନେ ଆମେ ପ୍ରୋଗ୍ରାମ କଲୁ ଇ ଜାଗାରେ। ତାପରେ ଇନେ ମାଙ୍କର ପୀଠ, ମାଙ୍କର ପୀଠ କିଛି ଏନ୍ତା। ଇନେ ଗୋଟେ କାଁ ବଡ଼ ଯାତ୍ରା ଗୋଟେ ହେସି ବୋଲିକିନା ବି କହୁଥିଲେ। ତାପରେ ବାବାଙ୍କର ମନ୍ଦିର, ଇନେ ଇଟା ବାବାଙ୍କର ମନ୍ଦିର ଏ। ଏବେ ଆଉ ମନ୍ଦିର ଇଟା ବନା ଚାଲିଛେ, ମନ୍ଦିର ବନଉଛନ୍। ଏଇଟା ଗୋଟେ ଛୋଟିଆ ମନ୍ଦିର ଆଗରୁ ବନା ହେଇଛେ, ଏବେ ନୂଆ କରି ଆଉ ଗୋଟେ ମନ୍ଦିର ବନା ହଉଛି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡିଓ ଏତ୍କିରେ ରଖମା। ଫେର୍ ଥରେ ଦେଖା ହେମା ଆଉ ଗୋଟେ ନୂଆ ଭିଡିଓରେ, ଆଉ ଗୋଟେ ମଜାଦାର ଭିଡିଓରେ। ସେତ୍କି ବେଲେ ଯାଏଁ ଆପଣ ଆପଣଙ୍କର ଚିନୁ ଭାଇକେ ବିଦାୟ ଦେନ୍। ଆଉ ଥରେ ଦେଖା ହେମା ଆଉ ଗୋଟେ ମଜାଦାର ଭିଡିଓରେ, ଆଉ ଗୋଟେ ମଜାଦାର ଏପିସୋଡରେ। ସେତ୍କି ବେଲେ ଯାଏଁ ରହିଲି ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର, ଜୟ ମା ତାରିଣୀ।